ତ ଗାଇସ୍, ଇନ ମନ୍ଦିର କେଟା ମୁଇଁ ଭିଡ଼ ନି ପାଇବା, ତାହେଲେ ଖାଲି ଏନେ ହରେକ ମାଲ ଶସ୍ତା ଲାଗଲା, 100, 100, 100, 100 ବୋଲୁଛନ୍। ଠିକ୍ ହେ। ଆଉ ଏଟା ଆମ୍ବ, ବଢ଼ଲ, ବାଇଗନ୍, କେଡ଼େ କେଡ଼େ ବାଇଗନ୍ ଦେ। ମନ୍ଦିର ନୁରି ନୁରି ହାଲତ ଖରାପ। ଆଉ ଏ ବାଟୁ ତ ଗାଇସ୍, ଇନର ଫିଲ୍ଡ ଦେଖିନୁ, ଏଟା ମନ୍ଦିର ସାମ୍ନା କେ ଆନଲେ ଏନ୍ତା ଲାଗୁଛେ ସେ ମନ୍ଦିର କେଟା ଭେଟ ନି ପାବାର, ତାହେଲେ ଫିଲ୍ଡ ଦେଖିନୁ ପୁରା ଚାରିଆଡ଼େ। ଏଟା ବଡ଼ ଭାଗ ଫିଲ୍ଡ, ଆମେ ହାଡ଼ୁ ଯେନ୍ତା କି ଆନୁ, ଏଟା ପଲାନୁ ହୁମା ଧୁମା ମନ୍ଦିରର ନଦୀ କେ, ନଦୀ କେ ଆଲାକେ ଦେଖିନୁ ଲୁକ୍ କିଛି ଏନ୍ତା। ଇନ ବି ଦୁକାନ ମାନେ ଅଛେ, ଡଙ୍ଗା ମାନେ ଦେଖିନୁ, ଏଟା ଡଙ୍ଗା। ଇନ ବି କାଣା କରସନ୍ ସାୟଦ ମୁଇଁ ନି ଜାନୁ, ଲେକିନ୍ ସିଢ଼ି ଉତରୁଛେ ଯେନ୍ତା କି ହଲୁଛେ ଟପ୍ ଟପ୍, ଦେଖିନ ନଦୀ। ଇନକେ ଆଇଲେ ଯେନ୍ତା କି ଦେଖିନ, ଭଗବାନର କୃପାରୁ ଦେଖିନ, ଇନକେ ଏଟା ଉତରିକିନା ଆଲାକେ ମାଛ ଦେଖିନିଅ, କେଡ଼େ କେଡ଼େଟା ଦେଖିନିଅ। ମାଛ ଗାଇସ୍ ଦେଖିନିଅ, କେଡ଼େ କେଡ଼େ ମାଛ। ଖାଲି ଭାଇ କେ ଦାନା ନା କରିଛେ, ସାୟଦ ମାଛ କେ ଖୁଆବାର ଲାଗି ଏଟା ମାଛ ଯେନ୍ତା କି ଦାନା ନା କଲା, ତ ଏଇଟା ମାରମା ହେ ଭିତର କେ। ଇନ ପକେଇଲେ, ଇନ ପକେଇଲେ ମାଛ ଦେଖ। ତ ଗାଇସ୍, ଇନ ଦେଖ ଫିକୁଛନ୍ କେନ୍ତା ମାଛ ଆଗେ ଦେଖ। ତ ଗାଇସ୍, ଦେଖ ପାରୁଥିବ ଏଟା ସେ ମନ୍ଦିର କେ ମାଛ କଟା ମନ୍ଦିର, ଆଉ ଏବେ ଆମେ ଡଙ୍ଗାରେ ଏଟା ଯାଉଛନ୍ ଦେଖିନା। ନାଇଁ, ଇନ ଯେତେ ନି ଦେଖଲ ନଦୀ ଯେତେ ମାଛ ଦେଖଲ, ତ ଏଟା ମାଛ କାଟିଲେ ପୁରା ପଥର ହେଇଯିବା। ଦେଖ ପୁରା ଡେମୋ ପୁରା ଦେଖ ଏଟା ବଢ଼ିଆଟି ମାନେ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, ୱେଲକମ୍ କରୁଛେଁ ଫିର୍ ଗୋଟେ ଆମର ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍। I Hope ତୁମେମାନେ ଭଲ୍ ଥିବ, ମୁଇଁ ମସ୍ତ ଅଛେ, ତମର ପ୍ୟାର ସପୋର୍ଟ, ବସ୍ ପ୍ୟାର ସପୋର୍ଟ ନା ଜାରି ରହିଥିବ। ଆଉ ଗାଇସ୍, ସମଲେଶ୍ୱରୀ ମନ୍ଦିର ଫିରଲା ବେଲକେ ଆମେ ଏବେ ଯାଉଛୁଁ, ଏଟା କେନ୍ ମନ୍ଦିର? ହୁମା ଧୁମା ମନ୍ଦିର କେ ଆମେ ଏବେ ଆସିଛୁଁ। ତ ଇନେ ଏବେ ଢୁକମା, ତ ଏବେ ମନ୍ଦିର ସାଇଡ୍ ଯେନ୍ତା ଦେଖ, ଆଡ଼େ ଲୋକ ବହୁତ ଭିଡ଼। ତ ଭାଇଟା ଯାଉଛେ ଆଗରେ, ଆଉ ଆମେ ଅଛେ ଦୁଇ ଲୋକ ପଛରେ। ତ ଏବେ ଯିମା ଆମେ ହୁମା ଧୁମା ମନ୍ଦିର ବୁଲମା, ଖାଲି ମସ୍ତ ଲାଗ୍ବା, ଖାଲି ବ୍ଲଗ୍ ରହିଥିବ, ଆଉ ଚ୍ୟାନେଲ୍ ସବସ୍କ୍ରାଇବ୍ କର। ତ ଚାଲ ଆଜି ଷ୍ଟାର୍ଟ କରିବା, ତ ଚଲୋ। ତ ଦେଖ, ଏବେ ଯାଉଛୁଁ, ଇନେ କାଣା ମେଲା ବେଲା ଲାଗିଛେ, ମୁଇଁ ଗଲେ ଜାନି ନି ପାରି, ବଟ୍ ଲୋକ ତ ବହୁତ ହଉଛନ୍, ଦେଖିନିଅ। ହାଡ଼େ ପୁରା ଗାଡ଼ି ଷ୍ଟାଣ୍ଡ ମାନେ ଅଛେ ବହୁତ ଟେ, ଆଉ ଇଆଡ଼େ ଆମେ ଯାଉଛୁଁ, ଏଇଟା ଆଗେ ଚାଲଲି, ବୁଟର ଲେସ୍ ଖୋଲିଲା ଭାବୁଛୁଁ, ବସ୍ ଚାଲ ଯିମା ଆଗକେ। ଆଗକେ ଗଲେ କାଣା ହେସି, ପୁରା ବହୁତ ଲୋକ ତ ମାନେ, ବଟ୍ ଶିବରାତ୍ରି ଥ୍ରୁ ଏନ୍ତା ଲୋକ ହେଇଛନ୍ ବୋଇଲେ ଲାଗୁଛେ। ଆଉ ଲୋକ ପୁରା ବହୁତ ବହୁତ ପ୍ରଚଣ୍ଡ। ଏଟା ଫିରଲା କେ କେତେ, ଆମେ ଯେନେ ଥିନୁ ହେନୁ ଇନକେ 80 କିଲୋମିଟର, 80 କିଲୋମିଟର, ସରି, ସୋନପୁର କେ 80 କିଲୋମିଟର ଅଛେ, ଆମେ ସମ୍ବଲପୁର ସୋନପୁର କେ 80 କିଲୋମିଟର ଅଛେ, ଇନକେ ମିନିମମ୍ 40-45 କିଲୋମିଟର ଅଛେ। ଆସିଛୁ ଆନୁ ନା ହେନୁ ସମ୍ବଲପୁରରୁ। ତ ଏବେ ଆମେ ଯାଉଛୁ ଏଟା ଇନକେ, ତ ଚାଲ ଯିମା ସେ ମାନେ ହୁମା ଧୁମା ମନ୍ଦିର। ତ ଏବେ ହୁମା ଧୁମା ମନ୍ଦିର ଭିତରେ ଯାଉଛୁ, ଆଉ ଏଇନା ବସି ଦେଖ ମେଲା, ମୀନା ବଜାର ମାନେ ଗୋଟେ ଗୋଟେ ଆସୁଛି। ଆଉ ଖରା ତ ରେସ୍ ହଉଛେ, 3:30 ହଉଛେ ଏବେ, ଖରା ପୁରା ପ୍ରଚଣ୍ଡ। ଇନେ ପୁରା ଦେଖିନି ଟୋଟାଲ ମୀନା ବଜାର, ଭିତରେ ଗାଡ଼ି ଫାଡ଼ି ପୁରା ଖାନା ପିନା, ଶାଢ଼ୀ ପଟା ତ ପୁରା ଅଲ୍ ଟୋଟାଲ ଏନ୍ତା ସବୁ ଅଛି। ଆଉ ଲୋକ ତ ଦେଖ ଅଛି। ସେଥି ପରେ ମୁଇଁ ଯେନ୍ତା କି ପହିଲା ମାସ୍କ ଗୋଟେ କିଣିନେନି, କାଣା ଗୋଟେ ଖରା ଅଛି, ଚେହେରା ପୁରା ଖରାପ ହେଇଯିବ, ତ ସେଥିଲାଗି ମୁଇଁ ମାସ୍କ କିଣିନେନି। ଆଉ ଏବେ ଆମେ ଯାଉଛୁ ତ ଭିତରକେ, କେନ୍ ଆଡ଼େ କେତେ ଲୋକ ଅଛେ, କାଣା ମୀନା ମାର୍କେଟ ବୋଲେ, ମୀନା ମାର୍କେଟ ବି ଆସୁଛି। ଦେଖ ମୀନା ମାର୍କେଟ ଆଣ୍ଡ ଦେଖ ଗାଡ଼ିଟା ବୋଲେ ଡ୍ରିମ୍ କାର୍ ମାନେ। ଇ ସାଇଡ୍ରେ ହେଲେ ଖାଲି ଖାନା ପିନା ଓ ଖାନା ପିନା ବାଲା ବସ୍ତୁ ଅଛି। ଦେଖ ଏଟା ଯେନ୍ ଆଡ଼େ ଗଲେ ଖାନା, ଚାଉମିନ, ମଞ୍ଚୁରିଆନ, ପକୋଡ଼ା, ବହୁତ କିଛି। ଏଟା ଖାଲି ଖାବାଟା ଦେଖ। ଏଟା ମୀନା ମାର୍କେଟ, ମେନ୍ ମୀନା ମାର୍କେଟ ଅଛି। ଖାଲି ସିଆଡ଼େ ସୂର୍ଯ୍ୟ ପଡୁଛି ଫୋକସ୍। କେନ୍ ସାଇଡ୍ ଯିମା, ଯିମା କେନ୍ ସାଇଡ୍? ଏ ସାଇଡ୍। ତ ଚାଲ, ଏଟା ଦେଖ ହୋଟେଲ। ତ ଚାଲ, ଖାଲି ଚାଲି ତ ଯାଉଛୁ ନା, କେନ୍ ଆଡ଼େ କାଣା ଯେ ମନ୍ଦିରଟା କେନ୍ ଆଡ଼େ ଖାଲି ବୁଲବାନି, ମନ୍ଦିରଟା ଟିକେ ବୁଲଲେ ଭଲ ଲାଗତା। ଏଖିନେ ହୋଟେଲ ଅଛି ବେଷ୍ଟ। ଚାଲ, ଏଟା ଦେଖ, କପ୍ ସେ ଲେକେ ଚାହା ପିଇବା, ତ ପୁରା ଅଲ୍ ଟୋଟାଲ ଏନେ ସାମାନ ମିଲୁଛି। ଦେଖିନ ଏଟା ମୀନା ବଜାର, ଚପଲ, year bag and vanity bag, ଖାଲି ଚପଲ। ଦେଖିନା ଖାଲି ଚାଲି ଯାଉଛୁନ, ଆର୍ କିଛି ନାଇଁ। ଭିଡ଼ ତ ପୁରା ପ୍ରଚଣ୍ଡ ହେଇଛନ୍। ଭିଡ଼କେ ଦେଖିନା ପୁରା ଭିଡ଼ କେତନି କେତେ ବେଲ୍ଟ ଫେଲ୍ଟ ସବୁ। ଆଉ ଖାଲି ଚାଲୁଛନ୍ ଦେଖ ଭାଇମାନେ, ଚାଲୁଛନ୍ ଆଗେ ଆଗେ। ମୁଇଁ ଯାଉଛେଁ ପଛରେ ଖାଲି ସୁଟିଂ ଥ୍ରୁ। ଓ ନୋ। ମା ସମଲେଶ୍ୱରୀ କୃପାରୁ ଆର୍ ଗୋଟେ ଜାଗା ଗୋଟେ ଯେ ବୁଲି ଆସିଛନ୍ ଏଟା ଯେନ୍ତା କି, କାଣା ଯେ ପାସରି ହେଇଛେ ନା, ନା କାଣା ଯେ ଏଟା? ଉମା ଧୁମା, ହୁମା ଧୁମା, ହୁମା ଧୁମା ମନ୍ଦିର। ତ ଏନେ ହଉଛେ କାଣା କି, ଏନେ ହଉଛେ ଜାଣା ବି ହେତୁ, ଏନେ ଗଲେ ମୀନା ବଜାର ବସିଛେ, ଏନେ କାଣା ପ୍ରସେସନ ଶିବରାତ୍ରି ଥ୍ରୁ କି କାଣା ଗୋଟେ ମେଲା ମୁଲିଆ ଲାଗିଥିବା, କାଣା କାଣା। ଆଉ ଦେଖ ଏଟା ରୁଟି ବେଲୁନ ଫୁକା, ଫୁକାଟା ଫୁକା, ବଡ଼ା ଫୁକା। ତ ଚାଲ ଭିଡ଼ରେ ଆମେ ଯାଉଛୁ ନା, ଆଗକେ କିଛି ନାଇଁ, ମନ୍ଦିର କେନ୍ ଆଡ଼େ ଯିବା, ମନ୍ଦିର ବୁଲି ନାଇଁ ଯାଉ। ତ ଗାଇସ୍, ଇନ ମନ୍ଦିର କେନା ମୁଇଁ ଭିଡ଼ ନି ପାଇବା, ତାହେଲେ ଖାଲି ଏନେ ହରେକ ମାଲ ଶସ୍ତା ଲାଗଲା, 100, 100, 100, 100 ବୋଲୁଛନ୍। ଠିକ୍ ହେ। ଆଉ ଏଟା ଆମ୍ବ, ବଢ଼ଲ, ବାଇଗନ, କେଡ଼େ କେଡ଼େ ବାଇଗନ ଦେ। ତ ଗାଇସ୍, ଦେଖିନି କେଡ଼େ କେଡ଼େ ବାଇଗନ, ମାଖନ। ଓ ନାଇସ୍। ଆମ୍ କାଁ ଏଟା? ପାଚଲା ଆମ୍, ପାଚଲା ଆମ୍ ନି, ପାଚଲାଟା। ୱାଓ, ଗାଇସ୍, ଏଟା ତୁମୁଡ଼ି ପଇସା ଭରାଟା। ମନ୍ଦିର କେନ୍ଟା ମୁଇଁ ଭିଡ଼ ନି ପାଇବା, ଖାଲି ମୀନା ବଜାର କିନୁଛେ, ଆର୍ କୁଛ ନାହିଁ। ପଲେଇ ଯାଇଥିନୁ ରଙ୍ଗ ରାସ୍ତା, ଇଆଡ଼େ ପଛଆଡ଼େ ଆମେ ପଲେଇ ଯାଇଥିନୁ ରଙ୍ଗ ରାସ୍ତା। ତ ଇଆଡ଼େ ଆସିକରି ଆମେ ଛାଡ଼ ରାସ୍ତା ହେଇଯିବା। ରଙ୍ଗ ରାସ୍ତା ବୋଲେ ଇଟା ନା ସେଟା, ଲେକିନ୍ ରାସ୍ତାଟା ମିଷ୍ଟେକ୍ ହେଇଯାଇଥିଲା। ତ ଆଗକେ ଯିମା, ଆଗକେ ଅଛି ସେ ରାସ୍ତାଟା। ତ ସିଆଡ଼େ ଅଛି ମନ୍ଦିର, ଆମେ ଇଆଡ଼େ ଅଛି ମନ୍ଦିର ବୋଲିକି ଯାଇଥିନୁ। ମନ୍ଦିର ନୁରି ନୁରି ହାଲତ ଖରାପ। ଆଉ ଏ ବାଟୁ ଆମେ ଏବେ ଯାଉଛୁ କାଣା କି ବୋଲେ ଇଆଡ଼ୁ ଆକ୍ଚୁଆଲି ସିନ୍ଟା ଖାସ୍ ଦିଶୁଛେ। ମେନ୍ ମକସଦ ଯେନ୍ତା କି ଆମେ ମନ୍ଦିର ଇଆଡ଼େ ଭିଡ଼ ନି ପାଇନୁ, ତ ଇଟା ହଉଛେ ସେ ରାସ୍ତା ପରେ ଇଆଡ଼େ ମନ୍ଦିର ଯିବୁ ଇଆଡ଼େ। ଇଟା ମନ୍ଦିର, ହଁ, ସୋ ଇଆଡ଼େ ପରେ ମନ୍ଦିର ଅଛେ, ତ ଇଆଡ଼େ ଆମେ ଯାଉଛୁ। ସେ ମକରାବଲା ଶିଲ୍ ପଥର ସବୁ ମିଲୁଛେ। ଆଉ ଏଟା ଯେନ୍ଟା କି ଆମେ ପାଇକନ, ଏଟା ହଉଛେ ମନ୍ଦିର ରାସ୍ତା। ଭାଇ ତ ପୁରା ଆଗେ ଆଗେ ଉଡ଼ି ଦଉଛେ। ତ ଗାଇସ୍, ଇନର ଫିଲ୍ ଦେଖିନ, ଏଟା ମନ୍ଦିର ସାମ୍ନା କେ ଆଇଲେ ଏନ୍ତା ଲାଗୁଛେ, ସେ ମନ୍ଦିର କେନା ଭେଟ ନି ପାବାର, ତାହେଲେ ଫିଲ୍ ଦେଖିନ ପୁରା ଚାରିଆଡ଼େ। ଏଟା ବଡ଼ ଭାଗ ଫିଲ୍। ଆମେ ହାଡ଼ୁ ଯେନ୍ତା କି ଆନୁ ସେପଟରୁ ଏବେ ଆନୁ ଇଆଡ଼ୁ, ଏଟା ବ୍ୟାକ୍ ସାଇଡ୍। ଆଉ ଫିଲ୍ ଦେଖିନ ଏଟା କଡ଼କ। ଆଉ ଭାଇ ଦେଖ ଏଟା ଯାଉଛେ। ଆଉ ଭାଇ ଦେଖ, ହାଏ ବାଏ ହେଲେ ମାର, ହାଏ ବାଏ, ହାଏ ବାଏ। ହଁ, ତ ଏବେ ଯିମା ମନ୍ଦିର କେ। ମନ୍ଦିର ଇଟା ଏନ୍ତା ଲାଗୁଛେ ସାୟଦ, ତ ଏଟା ମନ୍ଦିର ପାଖକେ ଆନୁ ନ, ଏଟା ଟେଣ୍ଟ ଫେଣ୍ଟ ଗୁଡ଼ା ହେଇଛେ। ସୋ ଫାଇନାଲି ଗାଇସ୍, ଯେନ୍ତା କି ଭିତର କେ ପଲେଇ ଆସ୍ନୁ, ଏବେ ଯାଉଛୁଁ ବାଟେ ବାଟେ। କେନ୍ ମନ୍ଦିର ଇଟା ଗୁଟେ, କେନ୍ ମନ୍ଦିର ମୁଇଁ ନି ଜାନି, ବଟ୍ ଇଟା ହଉଛେ ମନ୍ଦିର, ଇଟା ହଉଛେ ଶିବ ମନ୍ଦିର, ଯେନ୍ତା କି ଉମାଧୁମାର ଶିବ ମନ୍ଦିର ଦେଖିନିଅ, ଉମାଧୁମାର ଶିବ ହେ। ତ କେନ୍କେ ଯିମା, ଇଟା କେନ୍ ରାସ୍ତା ମୁଇଁ ବଟ୍ ନି ଜାନି। ସୋ ଚାଲ ଆଗକେ ଆଗକେ ଯାଉଁ, କାଣା ହଉଛେ ଦେଖିମା। ବ୍ଲଗ୍ ଏଣ୍ଡ ବନେଇ ତ ଚ୍ୟାନେଲ୍ ନୂଆ ସବସ୍କ୍ରାଇବ୍ କର। ଇନର ବିଗ୍ ମନ୍ଦିର ଯେନ୍ତା ଶିବ ମନ୍ଦିର, ଆଉ ଆମେ ଯାଉଛୁ ନଦୀ କେ। ଏଇଟା ନଦୀ, ଅଟକ ଅଟକ। ସୋ ଗାଇସ୍, ଉମାଧୁମାର ନଦୀ, ନଦୀ କେ ଚାଲ ତ ଫଟୋ ହେମା, ଚାଲ। ଚାଲ ଭିତର କେ ଚାଲ ଯିମା। ଏ ସବୁ ଫଟୋ ଫୁଟା ସବୁ ଲାଗିଛେ, ଦୁକାନ ନଦୀ ଖଣ୍ଡିର ଅଛେ। ଏଣ୍ଡ ଚାଲୁଛେ ଯେ ମୋବାଇଲ କ୍ୟାମେରାଟା ପୁରା ହଲି ଯାଉଛେ, ମୋବାଇଲ କ୍ୟାମେରା ପୁରା ହଲି ଯାଉଛେ। ସୋ ଚାଲ। ଏଟା ପଲାନୁ ହୁମାଧୁମା ମନ୍ଦିରର ନଦୀ କେ। ନଦୀ କେ ଆଲାକେ ଦେଖିନ ଲୁକ୍ କିଛି ଏନ୍ତା। ଇନା ବି ଦୁକାନ ମାନେ ଅଛେ, ଡଙ୍ଗା ମାନେ ଦେଖିନ, ଡଙ୍ଗା। ଇନା ବି କାଣା କରସନ୍ ସାୟଦ ମୁଇଁ ନି ଜାନି, ଲେକିନ୍ ସିଢ଼ି ଉତରୁଛେ ଯେନ୍ତା କି ହଲୁଛେ ଟପ୍ ଟପ୍। ଦେଖିନ ନଦୀ। ଏଟା ଡ୍ୟାମ୍ ର ଲାଗିଛେ ଏନ୍ତା ଲାଗୁଛେ ସାୟଦ ନଦୀଟା। ଦେଖିନ ଦୂର ଦୂର ତକ୍। ସୂର୍ଯ୍ୟ ଫୋକସ୍ ପଡୁଛେ, କିଛି ବାରି ନି ହେବାର୍, ତ ଭାଇ ମାନେ ଗଲେ ନ ପାଖକେ ଯିବା। ଇନକେ ଆଇଲେ ଯେନ୍ତା କି ଦେଖିନ, ଭଗବାନର କୃପାରୁ ଦେଖିନ, ଇନକେ ଏଟା ଉତରି କିନା ଆଲାକେ ମାଛ ଦେଖିନିଅ, କେଡ଼େ କେଡ଼େଟା ଦେଖିନିଅ। ମାଛ ଗାଇସ୍ ଦେଖିନିଅ, କେଡ଼େ କେଡ଼େ ମାଛ ଖାଲି। ତ ଗାଇସ୍ ଦେଖା ପଡୁଛେ କି ନି କହି ନି ପାରେ, ବଟ୍ ମାଛ ଦେଖ। କେଡ଼େ କେଡ଼େ ଭିତରେ ଚଲୁଛନ୍, ଦେଖା ନି ଦେବାର୍। ତ ଦେଖିନିଅ। ପାଖେ ଆସବାନି ମାଛ ମାନେ ପୁରା ଗାଇସ୍ କିଲୋ କିଲୋ ହିସାବେ। ହଁ ଦେଖ, ଏ 2.5 କେଜି ହେବାଟା। ଆଖା ମାଛ। ଦେଖ ବଡ଼ ବଡ଼ଟା କେନ୍ତା ଖାଉଛନ୍ ଦେଖ। ଦେଖିନ ଏଟା, ଇଏ ମାଇ ଗଡ୍। ଆ ଦେଖ ମାଛ ଆଡ଼େ କବଲେ ଦେଲେ, ଇଆଡ଼େ ଦେଖିନ। ଭାଇ କେ ଦାନା ନା କରିଛେ, ଖାଲି ସାୟଦ ମାଛ କେ ଖୁଆବାର୍ ଲାଗି। ଏଟା ଆମେ ମାଛ କେ ଖୁଆମା, ମାଛ ପୁରା କେତନି କେତେ ବାହାରୁଛନ୍। ମୁଇଁ ଗୋଟେ ଦେଖା ନାଇଁ ଦେବାର୍, ତ ମାଛ ତୋରା କେ ଦେମା ତ ଖାଇବି ଦେଖମା। ଯେନ୍ତା କି ଦାନା ଦାନା ଗଲା ତ ଏଇଟା ଏବେ ମାରମା ହେ ଭିତର କେ। ଏନେ କେନ୍ତା, ଇନେ ପକେଇଲେ, ଇନେ ପକେଇଲେ ମାଛ ଦେଖମା। ତ ଗାଇସ୍ ଏନେ ଦେଖ ଫିକୁଛନ୍ କେନ୍ତା ମାଛ ଏବେ ଦେଖ। ଦେଖ ଖାଇ ଦଉଛନ୍। ଓ ଭାଇ ସାହେବ, ଫିକଲା କି କେହି ନି ଖାଇ। ଖାଇଲା, ଖାଇଲା, ଗୁଟେ ଖାଇଲା। ବଡ଼ ମାଛ ନାଇଁ ନ ରେ ନା। ଏ ଦେଖ, ଇନେ ଖାଇବା ମାଛ। ଇନକେ ନି ଆସଲେ ଯେ ମୋଟା କିଏ ନି ଦେଖି। ଏ ମୋଟା ବୁହି ନେଲା ଦେଖିନେ। ଏ ଦେଖ, ହେନେ ବଡ଼ ବଡ଼ ମାଛ ଅଛନ୍। ବଡ଼ ବଡ଼ ମାଛ। ଦେଖା ଦେସି କେନ୍ତି। ଦେଖ, ବଡ଼ଟା ବଡ଼ ଇନକେ ପଲେଇଲା। ହେଲା, ଖାଇଲା କି ନି, ପଲେଇଗଲା। ନାଇଁ ତ ପଟେ ବେଟି ନେଇଗଲା। ଦେଖା ନି ଦେବା, ନାହେଲେ ପୁରା ବେଟି ନେଇଯାଇଛନ୍। ଖରାର ଲାଗି କିଛି ଦେଖା ନି ଦେବାରେ ୟାର। ଏନର୍ ହୁମାଧୁମା ମନ୍ଦିରର ଖାସିୟତ ବୋଇଲେ ଖାଲି ମାଛଟା, ଯେନ୍ତା କି ନଦୀରେ ମାଛ ଖାଲି ମାନେ ମସ୍ତ ଥିଲେ। କାଣା କହିଲେ ମାଛ କେ ଫିକି ଦେଲେ ଦାନା ପୁରା ଖାଇ ଦେଇଥିଲେ ଟପ୍। ଆଉ ମାଛ କେ ଦେଇଦିନ ଦାନା ଯେନ୍ତା କି କନୁ ମଇଦା କେ ବନା ହେଇଥିସି କାସେ। ଚାହେଲେ ଇନର୍ ଖାସିୟତ ବୋଇଲେ ଖାଲି ମାଛ ନ, ଅଉର କୁଛ ନାଇଁ। ତ ଆସୁ ଭାଇ, ତାପରେ ଯିମା ଉପର କି। ସୋ ବଏସ୍, ଏବେ ଯିମା ପରେ ମାଛ କାଟଲା ଠାନ୍କେ, ହାଡ଼େ କେନ ଯିବାର ଅଛେ। ଏବେ ଟିକେଟଟା କଟା ହେଲା, ଟିକେଟ ନିଆଲା ତିନି ଜଣଙ୍କ 30, ଖାଲି ଯିବାର ଆବାର 30। ଆଉ ଏବେ ଡଙ୍ଗାରେ ବସିକିନା ଯିବ ନା, ଡଙ୍ଗାରେ ଯିବ। ଜେକେଟ୍ ବେଗ୍ ସବୁ ଲାଗିକିନା ଏବେ ଏଇଟା ତିନିଟା, ତିନି ଲୋକେ 30, ଜଣକା 90 ଟଙ୍କା ହେଇଗଲା। ତ ଏବେ ଡଙ୍ଗାରେ ବଏମା, ମାଛ ଦେଖ ଏନେ ପୁରା କେତନି କେତେ ଅଛନ୍। ତ ଯେ ସେ ଫାଲକେ କାଣା ଯେ ଦେଖିବା। ଭାଇଟା ଗଲା ନା। ତ ଚାଲ, ଆକାଡ଼େ ଆମେ ଟିକେ ଯିମା ବସମା, ଆକାଡ଼େ ବସଲେ ଟିକେ ଭଲ୍ ଲାଗ୍ବା ନା। ଆକାଡ଼େ, ଆକାଡ଼େ ଯିମୁ, ଆକାଡ଼େ ପୁରା ବସମା, ସିଆଡ଼େ ଲଗା ପୁରା ଖାସ୍ ଲାଗ୍ବା। ଓ ଭାଇ, ସେନେ ପରେ କାଣା ମାଛ କାଟସି ଗୋଟେ ଦେଖାଯିବା। ଇନେ ମାଛ ଖାଇছি, ମାଛ ଇନେ ନାଇଁ ନ, ଇନେ ଏତେ ଦାନା ନାଇଁ ଦେବାର। ପୁରା ବଡ଼ ବଡ଼ଟା ଅଛନ୍ ଭିତରେ। କେତନି କେତନି ନଦୀ ଖାଲି ମାଛ ହିଁ ମାଛ ଗାଇସ୍। ସୋ ଫାଇନାଲି ଗାଇସ୍, ଆମେ ଯେନ୍ତା ଡଙ୍ଗାରେ ବସି ନେଇଛୁଁ, ଦେଖିନ ଏବେ ଡଙ୍ଗାଟା ଯେନ୍ତା ଚଲାଲି, ଆଉ ଦେଖି ଏବେ ଯିମା ସେନ୍କି ଜଙ୍ଗଲ ଉପରକି, ଡଙ୍ଗା ସାଇନ୍କି, ହେଲା କି ସେନ୍କି ଯିମା। ତ ଡଙ୍ଗା ଜଙ୍ଗଲରେ ସେନେ ମାଛ କାଟଲାଟା, କାଣା ଏଇଟା ନଦୀରେ ଆମେ ଯାଉଛୁଁ ଗୋଟେ, ଦେଖି ନଦୀ, ନଦୀରେ ଏବେ ଏଟା ଯାଉଛୁଁ। ଏବେ ଡଙ୍ଗାଟା ଯେନ୍ତା ଷ୍ଟାର୍ଟିଂ ହେବା ଦେଖିଛ, ଷ୍ଟାର୍ଟିଂ ଟୁ ଏଣ୍ଡ। ତାପରେ ଯିମା, ପହଲା ଯିମା ତାହେଲେ ସେନ୍କି। ତ ଗାଇସ୍, ଦେଖ ଏଇଟା ସେ ମନ୍ଦିର କି ମାଛ କଟା ମନ୍ଦିର, ଆଉ ଏବେ ଆମେ ଡଙ୍ଗାରେ ଏଟା ଯାଉଛୁଁ, ଦେଖିନ ଡଙ୍ଗାଟା ବହୁଛନ୍। ତ ଏବେ ଆମେ ଡଙ୍ଗାରେ ଯାଉଛୁଁ, ସେନେ ଦେଖମା ତ କାଣା ହଉଛି। ତ ମୁଇଁ ବି ନି ଜାନି କାଣା ଯେ ସେନେ ବଡ଼େ, ଫାର୍ଷ୍ଟ ଟାଇମ୍ ଆସିଛେଁ କି। ଆଉ ଏବେ ଭାଇମାନେ କିନା ବସିଛୁଁ, ଆଉ ଏଇଟା ପଥର ଦେଖ। ହେନେ ଥିଲା ଦୁଇ ମୁଡ଼ି ପାନି ନ ବାଇ ବାଇ କେନ ପଥର। ଯେତେ ପାହାଡ଼ ଦେଖ ନଦୀ, ନଦୀଟା ଦେଖ, ନଦୀ ବାଟେ ଡଙ୍ଗାରେ ଯାଉଛୁଁ ସେନେ, ତାପରେ ହେନକେ ଗଲେ ଦେଖମା କେନ୍ଟା ହଉଛି। ଡଙ୍ଗାଟା ପହଲା ଲାଗୁ ତାହେଲେ ସେନେକି। ଏବେ ଆମେ ଉତରୁଛୁଁ, ତ ଚାଲ ଯିମା ଉପରକେ, ଉପରକେ କାଣା ହଉଛି ଦେଖାଯିବା। ତ ଗାଇସ୍, ବ୍ଲଗଟା ଲଙ୍ଗ ହେବା କାଣା କହି ନି ପାରେ, ଇଆଡ଼େ ବି ଦେଖ କେତେ ଦୂର। ଦେଖ ସେଠାନୁ କରି ବେଟା ଆସନୁ ଇନକେ। ପୁରାପୁରି ସେ ଫାଲରୁ ଦେଖିନିଅ, ସେ ଫାଲରୁ ପୁରାପୁରି ଏବେ ଆସିଗନୁ କି ଏବେ ଯିବା ନା ଉପରକେ। ସୋ ଗାଇସ୍, ଭାଇଟା ପୁରା ଆଗେ ପଲେଇ ଯାଇଛେ। ଏଇନେ ଦେଖ, ସିଢ଼ି ଚଢ଼ିକିନା ଏତେ ଦୂରଟା, ଏତେ ଦୂର ପଲେଇ ଆସିନୁ ନା, ଆଉ ଏବେ ଯାଉଛୁ ପୁରା ଉପରକେ। ତ ଉପରକେ ମୁଇଁ ନେଇ ନାଇଁ ଯା କହି ନାଇଁ ପାରେ, ବଟ୍ ଦେଖିନିଅ, ଓ ମାଇ ଗଡ୍, ଜୟ ମାତାଜୀ, କାଲି ମାତାଜୀ ହେଟା। ତ ଉପରକେ ମୁଇଁ ନାଇଁ ଯାଇ ପାରେ, ନାଇଁ ଯା, ନାଇଁ। ମାଛ କାଟିନ୍ କେ ଦେଖ ଟିକେ। ଫଟୋଟା ଘିଚି ଥାଅ। ମୁଇଁ କହେମି ନା, ତନେ କିଛି ନାଇଁ ଶୁଭେ। ସୋ ଗାଇସ୍, ମୁଇଁ ତ ନିଜେ, ଭାଇଟା ଏଟା କ୍ୟାମେରା ନେଇକିନା ପଲେଇ ଯାଉଛି। ଆଉ ଭାଇଟା କ୍ୟାମେରା ନେଇକିନା ଏଇଟା ଦେଖ, ସେ ଦେଖିନିଅ। କେନେ ମାଛ କଟା ହେଇଛେ, କେନେ କାଣା ବେରା ହେଇଛେ। ଗାଇସ୍, ମୁଇଁ ତ ଏତେ ଦୂର ଦେଖି ନାଇଁ ପାରବାର୍, ବଟ୍ ଖାଲି କହୁଛେଁ। କେତେ ଦୂର କାଣା ହେଇଛେ ମୁଇଁ ଜାନବାର୍ ନି, ପୁରା ଖୁଲି ଖୁଲା କିନା ସବୁ ଦେଖୁଛେ। ଆଉ ମାଛ କଟୁଛେ କଣଟା ମୁଇଁ ଜାନିନି। ଆଉ ଦେଖ କାଲି ମାତାଜୀ कितना बड़ा है ବ୍ରୋ। ପୁରା ଦେଖ କେଡ଼େ ବଡ଼। ବୋଲେ ସେ ମୂର୍ତ୍ତି ମିନିମମ୍ ହେଇଯିବା 30 ଫୁଟ ଖଣ୍ଡେ ଉଚ୍ଚା ହେଇଯିବା ମୂର୍ତ୍ତିଟା। ପୁରା ବୁଲି ବୁଲି ଦେଖେଇ ଦଉଛେ ଭାଇଟା, ଦେଖିନେ ପୁରା ଦେଖ। ପୁରାପୁରି ବୁଲି ବୁଲି। ସୋ ଦେଖ ନା, ମାଛ କାଟୁଛି। जो माछ पकड़ेगा वो पत्थर बन जाएगा। जो काटेगा वो बन जाएगा। ସୋ ଗାଇସ୍, ଦେଖିନ ଏଟା ଯାଇକି ମାଛ କାଟଲାଟା, ଏଟା ଯେନ୍ତା ପାରୁଥିବା। ଏଟା ଯେ ମାଛ କାଟଲାଟା, ମାନେ ଇନେ ଯେତେ ନି ଦେଖଲ ନଦୀ, ଯେତେ ମାଛ ଦେଖଲ, ତ ଏଟା ମାଛ କାଟଲେ ପୁରା ପଥର ହେଇଯିବା। ଦେଖ ପୁରା ମାନେ ଡେମୋ ପୁରା ଦେଖ ଏଟା ବଢ଼ିଆଟି, ମାନେ ଏଟା କାଟିଲେ ମାଛ ତ ପଥର ହେଇଗଲେ ଏଟା ହେନ୍ତା। ଆଉ ଏଟା କାଲି ମାତା ତ ମୁଇଁ ନି ଜାନେ, ତମେ ତ ଜାନିଛ ମୋର୍ ପ୍ରୋବ୍ଲେମ୍ କାଣା ଯେ। ସୋ ଏବେ ନିଜେ ସେ ଫଟୋ ଫଟୋ କ୍ଲିକ୍ କର ଆସୁ, ତାପରେ ଆମେ ଭାଗମା ନଦୀକେ। ସୋ ଗାଇସ୍, ଲୁକ୍ କିଛି ଦିନ ଦେଖି ପାରୁଥିବ କି ଏବେ ଯାଉଛନ୍ ମନ୍ଦିରକେ, ପ୍ରଚଣ୍ଡ ଭିଡ଼ ହଉଛନ୍। ସୋ ଆମେ ଆସୁଛୁ ପୁରା ମନ୍ଦିରକେ ବୁଲି, ମାନେ ମନ୍ଦିର, ସରି, ପଥର ଗଦା ଗୋଟେ ବୁଲି ଆସିଛୁ। ମନ୍ଦିର ସାଇଡ୍ ଦେଖ, ଏଟା ମନ୍ଦିର, ମନ୍ଦିର ସାଇଡ୍ରେ ଏଟା ଯେନ୍ତା କି ଅଛି ମହାନଦୀ ଭିତରେ ଏଟା ମହାନଦୀ ରାସ୍ତା, ମାନେ ନଦୀଟା। ମହାନଦୀ ଭିତରେ କାଁ ଅଛି ଏଟା, ହେଟା ମହାନଦୀର ପାର୍ଟ ପାର୍ଟ ଭାଗ ଭାଗ ହେଇଛି ଏଟା ହେତେଟେ। କେତେ କେତେ ପଥର ଦେଖିନ। ଆଉ ଦେଖ ଏଟା ଡଙ୍ଗାରେ ଏବେ ଲୋକ୍ କେନ୍ତା ଆସୁଛନ୍ ଖାଲି। ଆଉ ଦେଖ ଲୋକ୍ ଏବେ ଭିଡ଼ ଦେଖ, ସିଢ଼ିକେ କେନ୍ତା ଚଉଛନ୍ ଏଖନ ଉପରକେ। ତ ଗାଇସ୍, ମୁଇଁ ସେନ୍କେ ଯାଇ ନି ପାରି, ପଲେଇ ବି ଗନି, ଫିର୍ ବି ଭୁଲ୍ ଭୁଲା ଯିବା କାଣା ମୁଇଁ ଗଲେ ନାଇଁ ଜାନି। ଦେଖି ପାରୁଥିବ ଯେତେ ପଥର ଚଢ଼ା ପଡୁଛେ, ଇଆଡ଼େ ଖରା ବି କରୁଛେ, ମାସ୍କ ତ କିଣି ନେନି, ଆଗେ କହେବାର୍ ଲାଗେ। ଆଇନା ଦେଖିନିଅ ଲୁକ୍ ଇଆଡ଼ରଟା, ନଦୀର ଲୁକ୍ ଦେଖିନିଅ, କେତେ କେତେ ଖାଲି ପଥର ହି ପଥର। ଦେଖ ଏଡ଼ି ଏରିଆରେ ହେନେ ପୁରା କେନ୍ତା ମାଛ ଖାଲି ଦେଖିଲେ ତ ମାଛ ଏଟା କହେସନ୍ କି ମାଛ ଯେ କାଟବା ଏନେ ପୁରା ପଥର ମୂର୍ତ୍ତିଟା ଯେନ୍ତା ବନିଯିବା। ଯେନ୍ତା କି ବୁଢ଼ୀ ମାଟେ କାଟୁଥିଲେ, ଦେଖିନେଲ ପୁରା ପଥର ମୂର୍ତ୍ତି ଯେନ୍ତା ହେଇଯାଇଥିଲେ ମୂର୍ତ୍ତିଟା, ପୁରା ଡେମୋ ଲୋଗୋ ପୁରା ଦେଖେଇ ଦିଆହେଇଛେ। ଭାଇଟା କିଛି ଇନେ ଅଛେ, ଆଉ ସେ ତ ନାଇଁ ଆସି, ସେ ବେଶୀ ମୋଟା ହେଇଯାଇଛେ ତ ଚାଲି ନି ପାରେ, ସେଥିର୍ ଲାଗି ତ ଆମେ ଇନେ ପହେଲା ଡଙ୍ଗା ହେଇଯାଇଛେ, ଆମେ ଫଟୋଟେ ହେଇ ଦେସୁଁ, ତାପରେ ଦେଖମା ଆଗକେ ତ ହେଇକି ଡାଇରେକ୍ଟ ଗୋ ହେଇଯିମା। ପୁରା ବୁଲି କିନିକିନା ପଲେଇ ଆନୁ। ଏବେ ଦେଖ ସେ ଫିଲ୍ଡ କିନା ପଲେଇ ଆନୁ, ଗୋଟେ ଛାଡ଼ି ଛୁଡ଼ା ଦେଇକିନା। ଆଉ ଗାଇସ୍, ଚାଲ ଯିମା ପହେଲା ବାଇକ୍ ନିକେ, ବାଇକ୍ ତଲ୍ ଗଲା ବେଲକେ ଇନୁ ବହୁତ ଦୂର। ତ ସୋ ଚାଲ ତାଲ୍ ଯିମୁ ତାଲ୍। ପୁରା ବୁଲି ବୁଲି ବହୁତ ଖୁସି ଲାଗଲା ମାଛ ଦେଖିକିନା ଗାଇସ୍। ମାଛ ଦେଖିକିନା ପୁରା ଫୁଲ୍ ଇଣ୍ଟରେଷ୍ଟ ବଢ଼ିଗଲା। ମାଛ କେନ୍ତା ମସ୍ତ ମସ୍ତ ଥିଲେ ଭଗବାନ ହେଟା ମାଛ ପୁରା ଟୋଟାଲି ମାରଟ୍ ନାଇଁ। ତ ମାଛ କେନ୍ତା ଥିଲେ ଖାଲି ମାନେ ଦେଖା ଦଉଛେ କ୍ୟାମେରାରେ, ମୁଇଁ ଦେଖିନେଲ କେନ୍ତା ଦେଖା ଦଉଥିଲେ ଯେ। ସୋ ଚାଲ ଯିମା ବାଇକ୍ କେ।